ହାଇ ସାଙ୍ଗମାନେ, ତ ଆମେ ଇଟା ବାହାରଲୁ, ଇଟା ଆଇଛୁ ଆମେ କାଶୀ ବିଶ୍ୱନାଥ ବାରାଣାସୀ। ତ ପହିଲା ଆମେ କାଲ ଭୈରବଙ୍କୁ ଦର୍ଶନ କର୍ମା, ତାର୍ ପରେ କାଶୀ ବିଶ୍ୱନାଥ ଯିମା। ସବୁ ଘାଟ ମାନେ ବି ଦେଖମା, ଯେନ୍ତା କି 81 ଘାଟ ବୋଲି ତ ମୁଇଁ ଶୁନିଛେଁ, ତ ସବୁ ଦେଖମା। ତ ଅଲରେଡ଼ି ଆମେ ଇଟା ଗେଟ୍‌କେ ପହଞ୍ଚି ଗଲୁନ। ବାରାଣାସୀ ଗୁଟେ ବହୁତ ପୁରୁଣା ଜାଗା ଏ, ବହୁତ ପୁରୁଣା, ଭାରତର ଗୁଟେ ପୁରୁଣା ଜାଗା ଇଟା ଏ। ତ ଆମେ ଇଟା ପହଞ୍ଚି ଗଲୁନ ପୁରା ଗେଟ୍‌କେ। କାଲ ଭୈରବଙ୍କର ଜନ୍ମ ହେଇଥିଲା ଆମର୍ କୃଷ୍ଣ ପକ୍ଷ ଅଷ୍ଟମୀ ଦିନ ଜନ୍ମ ହେଇଥିଲା। ଆର୍ କୁହାଯାଏସି ଯେ ଭଗବାନ ଶିବଙ୍କର କ୍ରୋଧ ଅଗ୍ନିରୁ କାଲ ଭୈରବ ଜନ୍ମ ହେଇଥିଲେ। ଦେଖିପାରୁଥିବେ, ବହୁତ ଭିଡ଼ ରହୁଛେ, ବହୁତ। ଆର୍ କଥାରେ ହେଇସି ଯେ ବାକିରେ କହେସନ୍ ତ, ଆମେ ତ ନାଇଁ ଜାନି। କାଲ ଭୈରବ ହଉଛନ୍ ଆମର୍ କାଶୀ ବିଶ୍ୱନାଥନ ରକ୍ଷକ, ଯେନ୍ଟା କି ଆମର୍ ପହିଲା ୟାଙ୍କୁ ହିଁ ଦର୍ଶନ କରାଯାଇସି ବି। ଆର୍ ଯିଏ ବି ଆଇସି, ୟାଙ୍କୁ ପହିଲା ଦର୍ଶନ ନାଇଁ କରି ଗଲେ କିଛି ଲାଭ୍ ନାଇନ ବୋଲି କହେସନ୍। ତ ପହିଲା ଲୋକମାନେ ଯେବେ ବି ଯିଏ ଭକ୍ତ ବି ଆଇସନ୍, ତ ପହିଲା ଦର୍ଶନ କରସନ୍ କାଲ ଭୈରବ, ତାର୍ ପରେ ଯାଏସନ୍ କାଶୀ ବିଶ୍ୱନାଥ। ତ ଦେଖିପାରୁଥିବେ, ବହୁତ ଭିଡ଼ ରହୁଛେ। ଆମେ ଅଲରେଡ଼ି ବାକିରେ ସତ୍ କହେମି ତ ଇନେ ଆମେ ଯେନ୍ତା ମନ୍ଦିର୍ ମାନକୁ ନଡ଼ିଆ, ସିନ୍ଦୁର, ଧୂପକାଠି ନେଇକରି ଯାଇଛାଁ, ଇନେ ସେନ୍ତା ନୁହେଁ। ଦେଖିପାରୁଥିବେ, ଯେନ୍ ମାଲା ପିନ୍ଧିଛନ୍, ହେନ୍ତା ମାଲା ମାନ ବାକିରେ ତୁଲସୀ ପତର୍, ବାକିରେ ତୁଲସୀ ପତର୍ ନୁହେଁ ସେ, ବାକିରେ ହେନ୍ତାଟା ଆର୍ ମଦ୍ ଦେଇଥିସନ୍ ଗୁଟେ ପଲିଥିନ୍‌ରେ, ଛୋଟ୍ ଛୋଟ୍ ପଲିଥିନ୍ ମାନକୁ ମଦ୍ ଦେଇଥିସନ୍, ବାସ୍ ସେତ୍କି ଆଏ, ଆର୍ କିଛି ନାଇଁ। ଦେଖିପାରୁଥିବେ, ବହୁତ ଭିଡ଼। ଆମେ ଏଟା ଲାଷ୍ଟରେ ହିଁ ରହିମୁ। ସବୁବେଲେ ଏନ୍ତା ଲୋକ୍, ସବୁବେଲେ। ଦେଖୁଛ କେନ୍ତା ଲୋକ୍ ମାନେ ଆଉଛନ୍। ଏଟା ସବୁ ଦୁକାନ ମାନେ ସାଇଡ୍‌ରେ ବସେଇଥିସନ୍। ବହୁତ ଛୋଟ୍ ଜାଗା, ଫିର୍ ବି ସବୁନେ ଏନ୍ତା ଛୋଟ୍ ଛୋଟ୍ ଦୁକାନ ମାନେ ବସେଇଥିସନ୍। ଦେଖିପାରୁଥିବେ, ସବୁ ଜାଗାନେ ଦୁଇ ସାଇଡ୍‌ରେ। ଦେଖିପାରୁଥିବେ କାଲ ଭୈରବ। ବାକିରେ ମନ୍ଦିରଟା ପୁରା ଆଗରେ ଅଛେ। ଏଟା ଲାଇନ୍ ଯେନ୍ ଲଗେଇଛନ୍, ସେନେ ଗୁଟେ ଛୋଟ୍ ମନ୍ଦିର ଟାଇପ୍‌ର ଅଛନ୍, ସେନେ ବି କାଲ ଭୈରବ ବାବା ଅଛନ୍। ତ ଦର୍ଶନ ସରଲା, କାଁ କରି ବୋଇଲେ ଭିତରେ ମୋବାଇଲ ଏଣ୍ଟ୍ରି ନାଇନ, ତ ସେଥିର୍ଲାଗି ଆପଣମାନଙ୍କୁ ନାଇଁ ଦେଖେଇ ପାରିଲି। ତ ଏଟା ଦେଖିପାରୁଥିବେ, ବହୁତ ଛୋଟ୍ ଛୋଟ୍ ଗଲି ମାନ ଅଛେ। ତ ଇଟା ଆମେ ଯିମା, ବାରାଣାସୀର ଯେନ୍ ଘାଟ୍ ଅଛେ, 81 ଘାଟ୍। ବାକିରେ ନାଇଁ ତ ଜାନି, ମୁଇଁ ଶୁନିଛେ କି 81ଟା ଘାଟ୍ ଅଛେ ବୋଲି। ତ ସେ ଆପଣଙ୍କୁ ମାନଙ୍କୁ ଦେଖାମି, ବୋଟ୍‌ରେ ଯିମା ଆମେ। ଦେଖିବେ ତ ଇଟା ମୋର୍ ଭୋଗ ଏ, ଯେନ୍ଟା କି ମାଲା। ଇଟା ନେଇକିରି ଘର୍ ସାମ୍ନା ଥି ଲଗବା ବୋଲି କହିଲେ। ଆମେ ତ ନାଇଁ ଜାନି, ବାକିରେ ସେନେ କହିଲେ କି ଘର୍ ସାମ୍ନା ଥି ଲଗେଇଲେ ଶୁଭ୍ ଆଏ ବୋଲି କହିଲେ। ତ ଇଟା ଆମେ ବାହାରି ଗଲୁ ବାରାଣାସୀ ଆମର୍ ଘାଟ୍ ଦେଖବାର୍ ଲାଗି। କାଶୀ ବିଶ୍ୱନାଥ ପାଖରେ ଯିମା ଅଛି, କାଶୀ ବିଶ୍ୱନାଥ ପାଖକେ। ଦେଖୁଛ। ତ ଇଟା ଆମେ ଆର୍ ଗୁଟେ ଗାଡ଼ି ଥି ଯାଉଛୁଁ, କାଁ କରି ବୋଇଲେ ସେ ଦାଦା ଇନେ ଗାଡ଼ି ନାଇଁ ରଖିଥିଲେ ବୋଇଲେ ସେମାନେ ଆଗରେ ଅଛନ୍, ଆର୍ ସେ ବୋଟ୍ ବି ଠିକ୍ କରିଦେଇଛନ୍। ଆମେ ତ ଦେଖି ନାଇଁ କିଛି ଜାଗା, ସେମାନେ ସବୁ ଦେଖିଛନ୍, ଇନେ ଲୋକାଲ୍ ଆଏ, ତ ସେମାନେ ଆମକୁ ନେବେ। ବାକିରେ ଦେଖିବାର୍ ତ ବହୁତ ଛୋଟା ଛୋଟା ଗଲି ମାନ ଅଛେ। ये कौन सा घाट है? ये निसार घाट है, ये इस तरफ निसार घाट है, ये तेलिया नाला घाट है। बनारस का पूरा जगह वीडियो आपका इधर ही से। वीडियो करने से कोई दिक्कत नहीं होगा ना? वीडियो करने से कोई दिक्कत नहीं? आराम से करिए, वीडियो बनाइए, सब कुछ। ଦେଖିପାରୁଥିବେ ଅଜା ନାତି କେନ୍ତା ଖେଲୁଛନ୍, ଆର୍ ଦାନା ଧରିଛନ୍, ତ ସେଥିଲାଗି ପାରା ମାନେ ତାକର୍ ପାଖ୍କେ ଯାଉଛନ୍। ଦେଖିପାରୁଥିବେ, ପାରା ମାନେ ପୁରା ଚଢ଼ି ଯାଉଛନ୍ ହାତରେ। ଆଉ ଦାଦା ତ କହିଲେ, ଇଟା ଘାଟ୍ ନାଁ ବି କହିଲେ। ଦେଖିପାରୁଥିବେ। ତ ଇଟା ଆମେ ଅଲରେଡ଼ି ବାହାରି ପଡ଼ଲୁ। ଆମର୍ ବୋଟ୍ ତ ସେନେ ଅଛେ। ଭାଇ ତ ଠିକ୍ କରିଦେଇଛନ୍, ତ ସେଥିରେ ଯିମା। ଦେଖିପାରୁଥିବେ, ଲୋକମାନେ ଚଢ଼ିଲେନ ବି, ବହୁତ ଗୁଡ଼େ ବୋଟ୍ ଅଛେ, ବହୁତ ହଜାର ହଜାର। ତ ଦେଖିପାରୁଥିବେ, ଲୋକମାନେ ବସିଦେଲେ, ପାନ୍ ବି ମିଲୁଛେ। ବାକିରେ ଏନ୍ତା ନାଇଁ ଦେବା କି ବୋଟ୍ରେ ଚଢ଼ିଲେ ନାଇଁ ଦେବା, ପଇସା ଦେଲେ ଦେଇସନ୍। ଦେଖିପାରୁଥିବେ, ଜାଗା ବହୁତ ବଢ଼ିଆ ଲାଗୁଛେ। ଇଟା ମାନେ ଆମେ ୟୁଟ୍ୟୁବ୍ ଆର୍ ଫିଲ୍ମ ମାନକୁ ଦେଖିଥିଲୁ, କେବେ ଲାଇଭ୍ରେ ନାଇଁ ଦେଖି। ଇଟା ଫାର୍ଷ୍ଟ ଟାଇମ୍ ଆସିଛୁଁ, ଇଟା ଦେଖିଛୁଁ, ବହୁତ ବଢ଼ିଆ ଲାଗୁଛେ। ଆର୍ ଇନର୍ ଫେମସ୍ ଘାଟ ହଉଛେ ମଣିକର୍ଣ୍ଣିକା, ଯେନ୍ଟା କି ହେଟା ବି ଆପଣମାନଙ୍କୁ ଦେଖାମି। ଚାଲୁନ୍ ଦେଖମା ଅଲଗା ଘାଟ ମାନେ। ବାକିରେ ଇଟା ତ ଟିକେ ଆମେ ଧୁରିଆରେ ଅଛୁଁ ତ ନାଇଁ ଦିଶବା। ବାକିରେ ସବୁ ଘାଟର କିଛି ନା କିଛି କାରଣ ଥିସି, କେନ୍ଥି ଲାଗି କାଣା ଯେ ସେଟା ତ ଅଛେ, ବାକିରେ ଆମେ ତ ନାଇଁ ଜାନି। ଦେଖିପାରୁଥିବେ, ଖାଇବା ଲାଗି ଇନେ କାଁ କରି ବୋଟ୍ରେ ଯେନ୍ ବସିଥିସନ୍ ଲୋକମାନେ ଦାନା ଦେଇସନ୍, ତ ଖାଇସନ୍, ତ ସେଇଟା ଅଭ୍ୟାସ ସେମାନଙ୍କର ରହିଯାଇଛେ। ତ ଇ ଛୁଆ ବିକୁଛେ ପକେଟ୍ 10 ଟଙ୍କା ଲେଖା। ଆମେ ଶୁନିଛୁଁ ଯେ ଯେନ୍ଟା କି ଭଗବାନ ଯେତେବେଲେ ବାହା ହେଇକରି ଆସ୍ଲେ ପାର୍ବତୀ ମା'ଙ୍କୁ, ତ ସେତେବେଲେ ଇନ୍କେ ହିଁ ଆନିଥିଲେ। ତାଙ୍କର୍ ପ୍ରିୟ ଜାଗା ଇଟା ଗୁଟେ, ଯେନ୍ଟା କି ଆମର୍ କାଶୀ ବିଶ୍ୱନାଥ। ଆର୍ ଯେତେବେଳେ ମହାପ୍ରଳୟ ହେଇଥିଲା, ସେଟା ଭଗବାନ ନିଜେ ଆସିକରି ବଞ୍ଚେଇ ବି ଥିଲେ ଇ ଜାଗାକେ। ଦେଖିପାରୁଥିବେ, ସେନୁ ଯେନ୍ କୁହୁଲା ବାହାରୁଛେ, ହେଟା ହଉଛେ ସେ ଆମର ମଣିକର୍ଣ୍ଣିକା ଘାଟ ଆଏ। ସେନ ସବୁବେଲେ, ଆମେ ତ ଅବଶ୍ୟ ନାଇଁ ଜାନି, ଆଜି ଗଲେ ଦେଖମା, ବହୁତ ସବୁବେଲେ ଏନ୍ତା ମୁନୁଷ୍ ପୁଡ଼ା ହଉଛେ ବୋଲି ଶୁନିଛୁଁ। ଦେଖିପାରୁଥିବେ, ଇଟା ହଉଛେ ଆମର ଗଙ୍ଗା ନଦୀ, ଯେନ୍ଟା କି ତ ସାଇଡ୍ରେ ହିଁ କାଶୀ ବିଶ୍ୱନାଥ ମନ୍ଦିର ଅଛେ। ବହୁତ, ମାନେ ବହୁତ ବାହାରୁ ଲୋକମାନେ ଆଉଛନ୍, ବହୁତ ବହୁତ। ଆମେ ଦେଖିଛୁଁ, ଆଜିକା ଆସିଲା ବେଲେ ଶ୍ରୀଲଙ୍କାର ଲୋକମାନଙ୍କୁ ବି ଦେଖିଛୁଁ, ବହୁତ ଦୂର ଆଡ଼ୁ ଲୋକ ଆସୁଛନ୍। ଇନେ ଖାଲି କାଶୀ ବିଶ୍ୱନାଥ ନାଇଁ, ହନୁମାନ, ସେମାନେ ଇଟା ଗୋଟେ ବହୁତ ଫେମସ୍ ଜାଗା ହନୁମାନଙ୍କର ବି, ଯେନ୍ଟାକି ଆମର ତୁଳସୀ ଦାସ, ଯେନ୍ଟାକି ଆମର ତୁଳସୀ ଦାସ ସେଟାକେ ଆମର କରିଥିଲେ, ସ୍ଥାପନା କରିଥିଲେ ଯେନ୍ଟାକି। ଆଉ ଗୁଟେ ମା ଦୁର୍ଗାଙ୍କ ଗୁଟେ ରୂପ, ଯେନ୍ଟାକି କୁଷ୍ମାଣ୍ଡା ଦେବୀ, ସେଟା ଗୁଟେ ଇନେ ଅଛେ ମନ୍ଦିର। ଦେଖିପାରୁଥିବେ, ଲୋକମାନେ ସବୁବେଲେ ଭିଡ଼ିଓ ପ୍ଲଟ୍ ସବୁବେଲେ ଫଟୋ ଉଠଉଛନ୍। ଦେଖିପାରୁଥିବେ, ଇଟା ଯେନ୍ ଖୁମ୍ବ ମାନେ ଅଛେ ତାର୍ ସାଇଡ୍ରେ ଯେନ୍ଟା କି ହେଟା ହଉଛେ ଆମର୍ ମଣିକର୍ଣ୍ଣିକା ଘାଟ ଏ। ଇନେ ହରିଶ୍ଚନ୍ଦ୍ର ଘାଟ ବି ଅଛେ, ଯେନ୍ଟା କି ହରିଶ୍ଚନ୍ଦ୍ରଙ୍କ ପୁଅ ଯେତେବେଲେ ଖରାପ ହେଇଯାଇଥିଲେ, ତ ତାକର୍ ୱାଇଫ ଯେତେବେଲେ ନେଇକରି ଆସିଥିଲେ ଇନେ ତାକର୍ ଶରୀରକେ, ଆମର୍ ଦେହକେ ପୁଡ଼ାବାର୍ ଲାଗି, ତ ସେନେ ଆମର୍ ହରିଶ୍ଚନ୍ଦ୍ର ତାଙ୍କୁ ପଇସା ବି ମାଗିଥିଲେ, ତାଙ୍କର୍ ପାଉଣା। ତ ସେଥିର୍ଲାଗି ହେନେ ହରିଶ୍ଚନ୍ଦ୍ର ଘାଟ ବୋଲି ଅଛେ ବି ସେଟା, ସେଥିର୍ଲାଗି ନାଁ ଅଛେ। ତ ଦେଖିପାରୁଥିବେ, ଇଟା ଅଲରେଡ଼ି ଆମେ ପହଞ୍ଚି ଗଲୁ, ଯେନ୍ଟା କି ଭଗବାନଙ୍କ ପାସ୍କେ ଯିବା ଲାଗି ଇଟା ଘାଟକେ ଅଲରେଡ଼ି ଆମେ ପହଞ୍ଚି ଗଲୁ। ମୀରା ଘାଟ, ଘାଟ ନାଁ ହଉଛେ ମୀରା ଘାଟ। ତ ଭୋକ୍ ତ ଜୋର୍ ହେଇ ସାରିଥିଲାନ, ଅଲରେଡ଼ି 2:30 ହେଇଯାଇଥିଲାନ। ତ ଆମେ ଟିକେ ଖାଇବା ଲାଗି ଚାହିଁଲୁ, ତ ପାଖରେ ତ ଏନ୍ତା କିଛି ଖାନା ନାଇଁ ମିଲେ, ତ ସେଥିଲାଗି ଆମେ ମେଗୁଆ ଆମର୍ କହିଛୁଁ, ଯେନ୍ଟା କି ନି ମିଲୁଛେ। ଦେଖିପାରୁଥିବେ, ଭୋକ୍ ବହୁତ ଜୋରସେ ହେଇଯାଇଥିଲାନ, ତ ଆମେ ଆଉ କଣ୍ଟ୍ରୋଲ ନାଇଁ କରିପାରିଲୁନୁ। ତ ସେଥିଲାଗି ଏନେ ଟିକେ ଆମେ ଖାଇଦେମୁ ଅଲରେଡ଼ି, ତାର୍ ପରେ ହେନୁ ଯିମା ଭଗବାନଙ୍କୁ ଦର୍ଶନ କରି। ଯିଏ ବି ଆସୁଛେ ଫାଷ୍ଟ ଏନେ କାଁ କରି ବୋଇଲେ ସବୁ ଘାଟ ଦେଖିକିରି, ଏକାଶୀ ଘାଟଟା ଦେଖିକିରି ଆସଲା ପରେ ଭୋକ୍ ଲାଗୁଛେ, କାଁ କରି ଟାଇମ୍ ବହୁତ ହେଇଯିବ, ଲେଟ୍ ହେଇଯାଉଛେ। ସେଥିଲାଗି ଆସିଲେ ଲୋକମାନେ ଏନେ ଟିକେ କିଛି ଖାଇ ଦଉଛନ୍, ତାର୍ ପରେ ଭଗବାନଙ୍କ ପାଖକୁ ଯାଉଛନ୍। କାଁ କରି ବୋଇଲେ ସାଙ୍ଗେ ସାଙ୍ଗେ ତ ଦର୍ଶନ କରି ନାଇଁ ହୁଏ, ସେନେ ହିଁ ବହୁତ ଭିଡ଼ ହେଇଛି, ବହୁତ ଭିଡ଼, ହଜାର ହଜାର। ତ ଦେଖିପାରୁଥିବେ, କିଛି ଗୋଟେ ମସଲା ଦେଇ ଦଉଛନ୍, ତାପରେ ଲୁନ୍ ମିର୍ଚା ଦେଇ ଦଉଛନ୍, ପେଷ୍ଟ କରି ରଖିଛନ୍। ହଁ, ଏକ ନମ୍ବର, ବଢ଼ିଆ ହେଇଛେ, ଟେଷ୍ଟ ବଢ଼ିଆ ଅଛେ। ତ ଇଟା ଆମେ ଦର୍ଶନ କରି ବାହାରଲୁ, ଇଟା ଯାଉଛୁଁ ଇଟା ଆମେ। ଇଟା ପାହାଡ଼ ଲାଗି ବହୁତ ଚଢ଼ବା ଆସେ। ଇଟା ତ ଟିକେ ହେଲେ ଅଛେ, ଆଉ ଗୁଟେ ଜାଗା ଥାଇସି ବହୁତ ପାହାଡ଼ ବାଗିର ପୁରା ଏନ୍ତା ଚଢ଼ବାକେ ହେସି। ଦେଖିପାରୁଥିବେ, ଇଟା ଆମେ ଯାଉଛୁଁ। ଇଟା ଘାଟ ଏନ୍ତା କି ଯେନ୍ ପଟେ ତମେ ଗଲେ ବି ସେ ରୋଡକେ ହିଁ ବାହାରବ ଘାଟ, ସବୁ ଘାଟ ଏକେ ସମାନ ଆଏ। ଯେନ୍ ଘାଟରେ ଢୁକଲେ ବି ସେ ରୋଡକେ ହିଁ, ମେନ୍ ରୋଡକେ ବାହାରବାକେ ପଡ଼୍ସି। ତ ଦେଖିପାରୁଥିବେ, ଇଟା ଆମେ ଯାଉଛୁଁ। ଦେଖିପାରୁଥିବେ, ବହୁତ କଞ୍ଜେଷ୍ଟେଡ୍ ଜାଗା, ହେଥିରେ ବି ବହୁତ ଲୋକମାନେ ଦେଖିପାରୁଥିବେ, ପାନ୍ ଦୁକାନ ଦେଇଛନ୍, ନହେଲେ ସେ କିଛି ଭଗବାନଙ୍କ ସାମଗ୍ରୀ ଦେଇଛନ୍ ଦୁକାନ। ତ ଲାଇନ୍ ଲମ୍ବି ଥିଲା, ଆମେ ଅଲରେଡ଼ି ଦର୍ଶନ କରି ସାରିଲୁନା। ତ ଇଟା ଅନ୍ନପୂର୍ଣ୍ଣା ମନ୍ଦିର, ଯେନ୍ଟା କି ଆମର ସବୁବେଲେ ଏନ୍ତା ଲୋକମାନେ ଖାଉଥିସନ୍, ସବୁବେଲେ ଏନ୍ତା 24 ଘଣ୍ଟା ଖାନା ଅନଲିମିଟେଡ୍। ଇନେ ମା ଅନ୍ନପୂର୍ଣ୍ଣାଙ୍କ ମନ୍ଦିର ଅଛେ କାଶୀ ବିଶ୍ୱନାଥଙ୍କ ସାଇଡ଼୍ରେ। ତ ସେନେ ବି ମୋବାଇଲ୍ ଏଲାଉ ନାଇଁ ଥିଲା, ମୁଇଁ କରିଦେଇଥିଲି ସିନା, ବାକି ମତେ ମନା କଲେ କି ଇନେ ଯଦି ଭିଡ଼ିଓ କଲେ ଅସୁବିଧା ହେବା ବୋଲି କହିଲେ, ନେଇଯିବେ ପୋଲିସ ମାନେ କହିଲେ, ତ ମୁଇଁ ବନ୍ଦ କରିଦେଲି, ହେଥିଲାଗି ଆପଣମାନଙ୍କୁ ନାଇଁ ଦେଖିପାରିଲି। ତ ଏଇଟା ଦେଖିପାରୁଥିବେ, ଏଇଟା ମନ୍ଦିର ପଛପଟେ। ଏଇଟା ଆମେ ଅଲରେଡ଼ି ସେଟା ହଉଛି ସାମ୍ନା ପଟେ, ଯେନ୍ଟା ଦେଖାଯାଉଛି ଆପଣଙ୍କୁ ସେଟା ସାମ୍ନା ପଟେ, ଏଇଟା ପଛପଟେ, ଯେନ୍ଟା କି ଆମେ ମଣିକର୍ଣ୍ଣିକା ଘାଟ ଯିମା, ସେନ୍କେ ହିଁ ବାହାରମା। ଆର୍ ଏଇଟା ଗୋଲ୍ଡେନ୍ ମନ୍ଦିର ବୋଲି କହେସନ୍, ବାକି ଗୋଲ୍ଡେନ୍ ଲେଖେ, ପୁରା ତୋର ଗୋଲ୍ଡେନ୍ ଲେଖେ ଦିଶୁଛେ, ଗୋଲ୍ଡେନ୍ ମନ୍ଦିର ହେ। ଆର୍ ଶିବଲିଙ୍ଗ ପୁରା ଗୋଲ୍ଡେନ୍ ହେ, ଏଟା ପୁରା ସୁନାର ବନେଇ ହେଇଛେ। ତ ଏଇଟା ଆମର ପ୍ରସାଦ ଆଏ, ଅଲରେଡ଼ି ଆମେ ଦର୍ଶନ କରି ସାରିଲୁନ। ଦେଖିପାରୁଥିବେ, ଲୋକମାନେ ସବୁ ଦର୍ଶନ କରିକି ଆସିକିନି ବସିଛନ୍। ତ ମୋର୍ ସାଙ୍ଗ ବି ସେ କହେଲା, ମତେ ଥକା ଲାଗୁଛେ ବୋଲି କହେଲା, ତ ବସିଛେ ସେ ବି। ମୁଇଁ ଇଟା ଏକଲା ଯାଉଛେଁ ଦେଖ୍ମି ବୋଲି, କାଁ କରି ବୋଇଲେ ମତେ କଣ୍ଟ୍ରୋଲ ନାଇଁ ପାରା। ସେ ଖାଇଦେଲା, ଭୋଗ ପ୍ରସାଦ ଖାଇ ସାରିଲା ପରେ ବୋଇଲା କି ମୁଇଁ ଟିକେ ବସ୍ମି କହେଲା, ତ ବସିଛେ। ବାକିରେ ମୋର୍ ତ କଣ୍ଟ୍ରୋଲ ନାଇଁ ହେବ, ମତେ ଦେଖ୍ବାର୍ ଲାଗି ସବୁବେଳେ ଇଚ୍ଛା ହଉଛେ, ତ ମୁଇଁ ଯାଉଛେଁ, ଇଟା ଦେଖଉଛେଁ। ଆର୍ ଆପଣମାନଙ୍କୁ ଗଲା ଦେଖାମି। ଟିକେ ତ ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ ବଢ଼ିଆ ଜାଗା ମାନେ ଅଛେ। ଇଟା ଗୁଟେ ଆମର୍ ଗୁଟେ ମନ୍ଦିର୍ ଏ। ବାକିରେ କେନ୍ ମନ୍ଦିର୍ ତ ବାକିରେ ଲେଖା ହେଇଛେ ତେଲୁଗୁରେ ଭାଷାରେ, ମୁଇଁ ତ ନାଇଁ ଜାନି। ଦେଖିପାରୁଥିବେ, ଆପଣମାନେ ଯଦି ଜାଣିଥିବେ ହେଲେ ତ କହିବେ। ଆମର୍ କାଶୀ ବିଶ୍ୱନାଥ ମନ୍ଦିର୍ 1964 ମସିହାରେ ମୋଗଲର ଆମର୍ କାଣା ତାଙ୍କର୍ ନାଁ କି ଆଉରଙ୍ଗଜେବ ବୋଧେ। 1964 ମସିହାରେ କାଶୀ ବିଶ୍ୱନାଥ ମନ୍ଦିରକୁ ମୋଗଲର ଔରଙ୍ଗଜେବ ସେନାମାନେ ବି ଆସିଥିଲେ, ଯେନ୍ଟାକି ଭାଙ୍ଗବା ଲାଗି। ତ ଯେତେ କାଶୀରେ ଯେତ୍କି ରହୁଥିଲେ ଆମର୍, କାଁ କହେସନ୍, ସାଧୁମାନେ, ସେମାନେ ବି ବହୁତ ଆସିଥିଲେ, ଯେନ୍ଟାକି ସେ ସୈନ୍ୟକୁ ପରାସ୍ତ କରିକିରି ମନ୍ଦିରକେ ବଞ୍ଚେଇଥିଲେ। ତାପରେ 1969ରେ ବି ହେଇଥିଲା, ଯେନ୍ଟାକି କିଛି କିଛି ଭାଙ୍ଗି ବି ଦେଇଛନ୍ ସେମାନେ। କାଁ କରି ସେମାନେ ମୁସଲମାନ ଏରିଆ କରବା ଲାଗି, ମନ୍ଦିର କରବା ଲାଗି ହିଁ କରିଥିଲେ ସେନ୍ଟା। ତ ଦେଖିପାରୁଥିବେ ଜାଗା, ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ। ଦେଖିପାରୁଥିବେ, ଇନୁ ପୁରା କ୍ଲିୟର ଦେଖାଯାଉଛେ। ଦେଖିପାରୁଥିବେ ସବୁ। ଦେଖିପାରୁଥିବେ, ସେନୁ ପୁଡ଼ା ବି ହଉଛେ, ଦେଖିପାରୁଥିବେ ଆପଣମାନେ। ଏଟା ଲାଇଭ୍ରେ ଆଜି ଦେଖିଲି, ବହୁତ ଖୁସି ଲାଗଲା। ଯାହା ବି ହଉ, କେବେ ନାଇଁ ଦେଖିଥାଇ ଏନ୍ତା। ଏନ୍ତା ଜାଗା ମାନେ ଯିବା କଥା, ଲାଇଫ୍ରେ କିଛି ନାଇନ, ଏନ୍ତା ଭଲ୍ ଭଲ୍ ଜାଗା ଯିବା କଥା। ତ ଇଟା ଆମେ ପୁରା ଯେନ୍ଟାକି ମଣିକର୍ଣ୍ଣିକା ଘାଟ ଯାଉଛେ, ଯେନେ ମନୁଷ୍ ମାନଙ୍କୁ ପୁଡ଼ା ହଉଛେ, ଦେଖମା। ଆପଣଙ୍କୁ ପୁରା ନେଇକରି ପୁରା ପାଖରୁ ଦେଖାମି ଆପଣମାନଙ୍କୁ ସବୁ। ମୁଇଁ ବି ଦେଖ୍ମି ଆପଣମାନଙ୍କୁ ମିଲେ, ମୁଇଁ ବି ଦେଖ୍ମି, ମୁଇଁ କେବେ ନାଇଁ ଦେଖି, ଫାର୍ଷ୍ଟ ଟାଇମ୍ ଇଟା ଆଉଛେଁ, ତ ମୁଇଁ ବି ନିଜେ ଦେଖ୍ମି ଆଏ। ଦେଖିପାରୁଥିବେ, ସବୁ କାଠ ମାନେ ରଖା ହେଇଛେ, ବହୁତ କାଠ ଅଛେ, ବହୁତ। ଦେଖିପାରୁଥିବେ କେତେ କାଠ ମାନେ ରଖା ହେଇଛେ, ଖାଲି ମନୁଷ୍ ମାନଙ୍କୁ ପୋଡ଼ବାର୍ ଲାଗି ରଖା ହେଇଛେ ଇଟା। ବହୁତ ଦୂର ଲୋକମାନେ ଆଉଛନ୍, ବହୁତ ବହୁତ ଦୂରରୁ। ବାକି ତ ଆମେ କମ୍ ସେ କମ୍ 8-10 ଘଣ୍ଟା ଟ୍ରେନ୍ରେ ବସିଲେ ହିଁ ପହଞ୍ଚି ପାରୁଛୁ। ଏଇଟା ତ ବହୁତ କମ୍ ବାଟ ଏ। ଲୋକମାନେ 2 ଦିନ ହେଲା ବସିକରି ବି ଆସୁଛନ୍ କି। ଦେଖିପାରୁଥିବେ, ଲୋକମାନେ ଭିଡ଼ ହେଇଛନ୍ ପୁରା, ଦେଖୁଛନ୍ ସବୁ। ସବୁବେଲେ ଏନ୍ତା, ଏଇଟା କମ୍ ଅଛେ, ବହୁତ ଭିଡ଼ ହେଇଛନ୍ ଲୋକମାନେ, ବହୁତ। ସନ୍ଧ୍ୟା ଟାଇମ୍ରେ ବହୁତ, ସକାଳ ଟାଇମ୍ରେ ବହୁତ ହେଇଛନ୍ ଲୋକମାନେ। ଏଇଟା ବୋଟ୍ରେ ବୁଲବାର୍ ଲାଗି, ସେ ଘାଟ ମାନେ ଦେଖବାର୍ ଲାଗି ଏଇଟା ସବୁ ଯାଉଛନ୍ ବୋଟ୍ରେ ବୁଲବାର୍ ଲାଗି। ତ ଦେଖିପାରୁଛ, ସେନେ ପୁରା ପୁଡ଼ା ହଉଛେ ଏନେ। ଆର୍ ଏଇଟା ଆମର୍ ଯେନ୍ ଶ୍ରାଦ୍ଧ ଦେସନ୍ ସେନେ, ଏଇଟା ଶ୍ରାଦ୍ଧ କରୁଛନ୍ ଏଇଟା ସେମାନେ। ଆର୍ ହେନେ କଣ୍ଟା ବି ଥିସି, କିଲୋ ପଲା ଯେନ୍ଟା ଆମର୍ କେଜି କଣ୍ଟା ଥିସି ହେନେ। କଣ୍ଟା ଏଥିର୍ ଲାଗି ରଖାଯାଇସି, କାଠ କେତେ କାଣା ସେଟା ବିକ୍ରି ହେସି ସେନେ, ତ କେତେ କାଣା କାଠ ସେ ହିସାବରେ ରେଟ୍ ହିସାବରେ ଦେଇସନ୍ ସେଟା। ଇଟା କାଇନ୍ ମାଟି ମୁଇଁ ତ ନାଇଁ ଜାନି, ଯେତେବେଲେ ମୁଇଁ ଖାଲି ଜଷ୍ଟ ପଚରାଲି ଜଣକୁ ଯେ ସେ ଖାଲି ବାକିରେ ସେ ଜାଣିନି, ମୁଇଁ ନାଇଁ କହିପାରେ କି ମୁଇଁ ବି ଇଟା ଠିକ୍ ନାଇଁ କହିପାରେ ବୋଲି, ମାନେ କହୁଛେ ଠିକ୍ ବି କହୁଛେ ବୋଲି। ଶୁଣବାକେ ପାଇଲି ଯେନ୍ଟା ମଣିଷମାନଙ୍କୁ ପୁଡ଼ା ହେଇଛେ ତାର୍ ପାଉଁଶ ଗୁଡ଼ାକ ଇନେ ରଖାଯାଇଛେ ବୋଲି କହିସନ୍। ବାକିରେ ସେଟା ସତ୍ ଆଏ କି ମିଛ୍ ହେଟା ବି ମୁଇଁ ନାଇଁ କହିପାରେ। ବାକିରେ ଶୁଣବାକେ ମୁଇଁ ସେଟା ପାଇଲି। ये क्या है भैया? ଦେଖି ସେ ପାନି ମାରିକରି ସେଟା ପୁରା, ଯେନ୍ଟା କି ଆମର୍ ଗଙ୍ଗା ନଦୀରେ ସେଟା ତଲ ପଟେ ଅଛେ, ବ୍ରିଜ୍ ଟାଇପ୍ର ଅଛେ। ଦେଖିପାରୁଥିବେ ହିନ୍ଦୀରେ ଲେଖା ହେଇଛେ, ବାକିରେ ମୁଇଁ ତ ହିନ୍ଦୀ ନାଇଁ ପଢ଼ିପାରେ, ତ ଆପଣମାନେ ପଢ଼ି ପାରୁଛନ୍ ବୋଲେ ପଢ଼ୁନ୍। ଦେଖିପାରୁଥିବେ ଏନେ କୃଷ୍ଣଙ୍କ ମନ୍ଦିର ବି ଅଛେ, ଫଟୋ ଆମର ଯେନ୍ଟା କି ମୂର୍ତ୍ତି। ବହୁତ କେଚଡ଼ା ତ ବହୁତ ଅଛେ। ଦେଖିପାରୁଥିବେ ମନ୍ଦିର ଗୁଟେ ଏଇଟା ହେଇଛେ, ଦେଖିପାରୁଥିବେ ପାନି ଭିତରେ ପୁରା ହେଇଛେ, ଯେନ୍ଟା କି ପାନି ଶୁଖିଗଲେ ଏଇଟା ଷ୍ଟାର୍ଟ କରସନ୍। କାମ ଚାଲିଛେ ସେଟା ମାନେ। ଦେଖିପାରୁଛ, ଲୋକମାନେ ଖାଲି ବୋଟ୍ରେ ବସିକରି ସବୁଆଡ଼େ ଦେଖବାର୍ ଲାଗି ବହୁତ ଖୁସି। ଜାଗା ତ ବହୁତ ବଢ଼ିଆ ଅଛେ, ଲୋକମାନେ କେନ୍ତା ହେଲାନେ ଦେଖ, ଆମେ ତ ଦେଖବାର୍ ଲାଗି ବହୁତ ଖୁସି ଅଛୁଁ। ଦେଖିପାରୁଥିବେ। ଆର୍ ଇଟା ମାନେ କାଣା ଆପଣମାନେ ଜାନିଛନ୍? ମୁଇଁ ବି ନାଇଁ ଜାନିଥାଇ, ପଚରାଲାକେ ଯାଇକି ଜାନଲି। ଇଟା କହେସନ୍ ଆକାଶ ଦୀପ ଆଏ, ଯେନ୍ଟା କି ଦୀପ ଲଗେଇ କରି ବାଉଁଶରେ ଟେକି କରି ସେନେ ଆମେ ସେନେ ରଖସନ୍, ଆକାଶ ଦୀପ ସେଟା କହେସନ୍। ବହୁତ ଇଟା ଚାଲିଛେ, ଇଟା ଆମର୍ ଚାଲିଛେ ଦୀପ ଦୀପାବଲି, ଆର୍ 3 ଦିନ ପରେ ଅଛେ। ଇଟା ଆମେ ଟିକେ ବେଗେ ପଲେଇ ଆସ୍ଲୁ, ବାକି ଆମେ ନାଇଁ ଜାନିଥାଇ। ଇଟା ସେଥିଲାଗି ପୁରା ସଜା ହଉଛେ ଭଲସେ। ଦୀପ ଦୀପାବଲି ଇନ ବହୁତ ବଢ଼ିଆ ଫେମସ୍ରେ ଚାଲସି, ବହୁତ ବଢ଼ିଆ ବନେଇସନ୍। ତ ଦେଖିପାରୁଥିବେ, ଇଟା ଆମେ ଅଲରେଡ଼ି ଯାଉଛୁଁ ଇଟା ଆମର୍ ରୁମ୍କେ। ବହୁତ ଥକି ଗଲୁନ, ବହୁତ। ଆମେ ସକାଲୁ 9ଟା 10ଟା କି ବାହାରି ପଡ଼ୁଥିଲୁ ନା ଦର୍ଶନ କରବାର୍ ଲାଗି। ଆମେ କାଁ କରି ବୋଇଲେ 9ଟା ବେଲକେ ଆମେ ପହଞ୍ଚି ଗଲୁ ରୁମ୍କେ। ତ ଇଟା ଆମେ ଇଟା ତ ଅଲରେଡ଼ି ଇଟା ଆମେ ଖାଇକରି ପଲାମୁ ବୋଲି ବାହାରିଛୁଁ। ଆର୍ ଯେନ୍ତା କି ରୁମ୍ର ବାହାରବାକେ ନାଇଁ ପଡ଼େ, ତ ଆମର ସାମ୍ନାରେ ପୁରା ଫ୍ରଣ୍ଟରେ, ହୋଟେଲ୍ ସାମ୍ନାରେ ଇଟା ଗୁଟେ ଥିଲା ରେଷ୍ଟୁରାଣ୍ଟ, ତ ସେନେ ଖାଇକରି ପଲାମୁ। ଦେଖିପାରୁଥ ଆମର୍ ଖାନା। ଆମେ ତ ଭାତ ଖାଇବାର୍ ଲୋକ୍ ଆଏ ଭାଇ, ସେଥିର୍ଲାଗି ମୁଇଁ ଭାତ ମଗେଇଛେଁ। ଆର୍ ମୋର୍ ସାଙ୍ଗ ମଗେଇଛେ ଇଟା ପରାଠା, ଆର୍ ଇଟା ଡାଏଲ୍ ଆଏ, ଦେଖିପାରୁଥିବେ, ସେ ମିକ୍ସ ସବଜି ବନେଇଛେ, ମଗେଇଛେ ଯେନ୍ଟା କି। ଆର୍ ପିଆଜ୍ ଦେଇସନ୍ ଇନେ କେନ୍ତା, ଆମେ ହେନ୍ତା ସାଧା ପିଆଜ୍ ଦେଇସନ୍, ଇନେ ତେଲ୍ରେ ଟିକେ ଭାଜି କରି ପିଆଜ୍ ଦେଉଛନ୍। ଖାନା ବହୁତ ବଢ଼ିଆ ଭଲ୍ ଦେଇଛନ୍। ବାକି ଟେଷ୍ଟ କଲା ପରେ ଜନା ପଡ଼ବା କେନ୍ତା ହେଇଛେ ଯେ। ଦେଖା ତ ବଢ଼ିଆ ଯାଉଛେ, ଦେଖାଯାଉ କେନ୍ତା ଲାଗୁଛେ ଯେ। ଦେଖିପାରୁଥିବେ, ମୋର୍ ସାଙ୍ଗ ତ ଅଲରେଡ଼ି ଖାଇଲାନ। ବାକିରେ ତାର୍ ପରଟା କି ରୁଟି ତାକର୍ ପୁରା କେନ୍ତା କେନ୍ତା ହେଇଯାଇଛେ, ପୁରା ଟାନ୍ ଟାନ୍ ହେଇଯାଇଛେ। ପିଆଜ୍ ଦେଖିପାରୁଥିବ କେନ୍ତା ଲାଲ୍ ଲାଲ୍ ହେଇଛେ ଯେ। ଯାହା ହଉ, ଖାନା ତ ବହୁତ ବଢ଼ିଆ ଥିଲା। ତ ଆଜି ଲାଗି ଏତ୍କି ଆଏ, ଫେର୍ ଗୁଟେ ନୂଆ ବ୍ଲଗ୍ ଆପଣମାନଙ୍କର ଲାଗି ନେଇକରି ଆସ୍ମି। ତ ଆଜି ପୁରା ଥକି ଯାଉଛୁଁ, ବହୁତ ଥକି ଯାଇଛୁଁ। ତ ଜୟ ଜଗନ୍ନାଥ, ଆପଣମାନଙ୍କୁ ଭଗବାନ ଜଗନ୍ନାଥ ବି ଭଲସେ ରଖିଥାଉନ୍। ଆଜି ଲାଗି ଏତ୍କି ଆଏ। ଜୟ ଜଗନ୍ନାଥ।